ତ ବାକି ଧାନ୍ ବି ଭଲ୍ ହେଇଛେ, ଧୁକା ପବନେ ତଲେ ନାଇଁ ପଡ଼ି, ତଲେ ପଡ଼ିଥିତା ବେଲେ ଟିକେ ପ୍ରୋବ୍ଲେମ୍ ହେଇଥିତା। ତ ଫିଲହାଲ ଏନ୍ତା କିଛି ଫ୍ରେଣ୍ଡ ଚାଲିଛେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ଭୁଜରା ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଗୋଟେ ନ୍ୟୁ ଭ୍ଲଗ୍ ଭିଡ଼ିଓରେ। ତ ଫ୍ରେଣ୍ଡସ୍, କାଲି 2 ଦିନ ହେଇଯିବା ବର୍ଷା ଜୋରସୋରରେ ହଉଛେ। କାଳବୈଶାଖୀର ତାଣ୍ଡବ ଆପଣମାନେ ଦେଖିପାରୁଥିବେ, ହର ଜାଗାରେ ଅଛେ। ତ ଆମର ଧାନ କାଟବାର ଥିଲା, ବାକି ଆମେ ଅଫ୍ କରିଦେନୁ, ନାଇଁ କାଟିକି ଆଜି ପେନ୍ ବର୍ଷା ଯୋଗୁଁ। ତ ଫିଲହାଲ ଧାନ ଆଜି ଆମେ କାଟମୁ ବୋଲିକିନା ଦୁଇ ଆଡ଼େ କଟିଂ ଚାଲିଛେ, ଗୋଟେ ଆଡ଼େ ମେସିନରେ ଲୋକ୍ କାଟୁଛନ୍ ଆଉ ଗୋଟେ ଆଡ଼େ ଲୋକମାନେ କାଟୁଛନ୍। ତ ଫିଲହାଲ ବର୍ତ୍ତମାନ ଟାଇମ୍ ହେଇଗଲା 8। ତ ଏବେ ମୁଇଁ ଯିବି ସେନ୍କେ। ତ କେନ୍ତା କେନ୍ତା ପୋଜିସନ୍ ଅଛେ ଆମର ଧାନ କାଟର, ମୁଇଁ ଆପଣମାନକେ ଦେଖାବି। ଓକେ ଫ୍ରେଣ୍ଡ, ଚଲନ୍ ଇନୁ ବାହାରି ଯିମା। ମୁଇଁ ଜାନିଛେଁ ନା, ଉଡ଼ି ଦେବା ବୋଲିକିନା ହେଥିକାଜେ ମୁଇଁ ସିକ୍ରେଟରେ ବଜଉଛେଁ ହେଲା। ତ ଗାଇଜ୍, ମୁଇଁ ଏଇଟା ଘରୁ ପଳେଇ ଆଇଲି ଛକ୍କେ, ବାକି ଟିଫିନ୍ ପତର ଖାଇକିନା ରେଡ଼ି ନା ବଲନୁ। ବାକି ଦେଖୁଛ ତ ମସିନ୍ ମାନେ ଏଇଟା ରେଡ଼ି ହଉଛେ, ଏବେ ସବୁ ଯାର କାମରେ ସେ ଛକାଛକ ଫକାଫକ କାଟି ନେବାର, ତାର କିଛି ଦାଗା ଦୁଗି ନାଇଁ। ଇଆଡ଼େ ଆମର ଦଦିଦା ମାନେ ବସିଛନ୍, ସେମାନେ ଚିନ୍ତା କରୁଛନ୍ କାଣା କରାଯିବା ଏଇଟା ସକାଲୁ ବୋଲିକିନା। ଟିକେ ରହ ଦେ। ଅଜା ଜୁହାର, କେନ୍ତା ଅଛ? ତ ଗାଇଜ୍, ଏନ୍ତା ଚାଲିଛେ ସିଷ୍ଟମ୍ ବଲନୁ ସବୁ। ଦେଖୁଛନ୍, ମସିନ୍ ଫସିନ୍ ଲୋଡ୍ ହେଇଯାଉଛେ। ଏବେ ଯାର କାମରେ ସେ ବାହାରମେ ଆଉ, ନାଇଁ କେଁ? ଦାଦା, ତମର କାମ ନା କେତେବେଳେ ବାହାରବ? କାମ ରେଡ଼ି ଅଛେ ନା ବାଲା, ଖାଲି ଠକି ନେବା କଥା। ତ ତେଣୁ ଗାଇଜ୍, ଆମେ ବି ଯିମା ଖେତ୍, ଆମର ବି ଏଇଠି ଧାନ ଥାନା କଟା ଚାଲିଛେ ବଲନୁ, କାମଟା ସକାଳୁ ଆରମ୍ଭ ହେଇଗଲା ନା। ତ ଫିଲହାଲ ଆମେ ବି ସେନ ଯାଇକିନା କଣ୍ଟିନ୍ୟୁ କର୍ମା କାମ ଟିକେ। ଏନେ, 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 ଏନେ ଯିମା। କେନେ ଖେଳୁଛୁ? ଏନେ, ଏନେ, ଏନେ ଯାଉଛେ, ଗାଡ଼ି ଯାଉଛେ, ଏନେ ଯାଉଛେ। ହାଇ, ଓଲଟେ, ଓଲଟେ, ଓଲଟେ। ତ ଗାଇଜ୍, ଦେଖିପାରୁଥିବେ ଏଇଟା ଆମର ଗାଁ ରାସ୍ତାର ଅବସ୍ଥା। ଟିକେ ପେନ୍ ମାରିଦେଲେ ବେଲେ ଯାହା ଅବସ୍ଥା ଯେ ନାଇଁ କହନା, ଚାଲିକିନା ବି ଯାଇ ନାଇଁ ପାର। ଦେଖୁଛନ୍ ତ ଖାଲ ନାଲ ନା ପେନ୍ ଭର୍ତ୍ତି ହେଇକିନା, କାଣା କହେବ ଆଉ। ଏଇଟା ଜୀବନ ଆଉ ନାଇଁ ସୁଧରେ ନା, କେତେ ନି କେତେ ବର୍ଷ ହେଇଗଲା ନା ସୁଧରବାର ଏକା। ମୁଇଁ ଆମର ଖେତ୍କେ ପଳେଇ ଆଇଲି। ତ ଆମର ଖେତ୍ରେ ଧାନ କଟା ଚାଲିଛେ, ବାକି 2 ଦିନ ଆଗରୁ କାଟବା କଥା, ବାକି ପେନ୍ ବର୍ଷା ଲାଗନି ତ ନାଇଁ କାଟି ପାରୁତେ। ତ ଏଇଟା ଦେଖୁଛନ୍ ଆମର ପାର୍ଟି ବାଲେ ସବୁ ଲାଗିଛନ୍ ଇଟା, ଯାର କାମରେ ସେ ବ୍ୟସ୍ତ ବହୁଳ ସକାଲ ସକାଲ ହେଇକିନା ଏଇଟା କଟିଂ ଚାଲିଛେ ନା। ତ ଫିଲହାଲ ମୁଇଁ ଟିକେ ଜୁମିଂରେ ଦେଖଉଛେଁ, ଟିକେ ୱେଟ୍। ତ ବାକି ଧାନ ବି ଭଲ୍ ହେଇଛେ, ଧୁକା ପବନେ ତଲେ ନାଇଁ ପଡ଼ି, ତଲେ ପଡ଼ିଥିତା ବେଲେ ଟିକେ ପ୍ରୋବ୍ଲେମ୍ ହେଇଥିତା। ତ ଫିଲହାଲ ଏନ୍ତା କିଛି ଫ୍ରେଣ୍ଡ ଚାଲିଛେ, ବେଲେ ଆଉ ଘଣ୍ଟେ ଭିତରେ ମାନେ କାଟିଦେମେ, କାଏଁ ଯେ ସକାଲୁ ନେଇକିନା ପୁରା ଲାଗିଛନ୍। ତ ଇଟା ସରଲା ପରେ ପରେ ଆଉ ଅଲଗା ଅଲଗା ପ୍ଲେସ୍ ମାନେ ଅଛେ, ସେନ୍କେ ଯିବାକେ ପଡ଼ବା। ତ ଫିଲହାଲ ସେ ଏଇଛୁ ମାନେ ଦୁଇ ତିନିଟା ରିଲ୍ସ ତ ବନାବାକେ ପଡ଼ବା ନା ଗାଇଜ୍। ତ ଚାଲ ନା ରିଲ୍ସ ବନଉ, ତାପରେ ଫେର୍ ଆମେ ଆଏମା ଭ୍ଲଗ୍ ଭିଡ଼ିଓକେ। ତ ଗାଇଜ୍, ମୁଇଁ ବି ଟିକେ ମିଶିଗଲି ଆର୍ ସିମନ ସାଙ୍ଗେ ଟିକେ ଫଟାଫଟ ଫଟାଫଟ ହିଲା ଧରିକିନା କାଟି ବସଲି। କାଟସି ଯେ ବାକି କେତେବେଲେ ହାତ ହୁତା କାଟି ହେଇଯିବା ବୋଲି ଭାରି ଟେନସନ୍। ତ ଚାଲନ୍, କାଁ ବସିଥିମା ବୋଇଲି ଆର୍ ମୁଇଁ ବି ଟିକେ ହିଲା ଗୁଟେ ଧରି ଦେଇକିନା ଚରକ ଚରକ କାଟିଦେଲି। ତାପରେ ପରେ ଗାଇଜ୍, ଶଶୀଦା ମାନେ ପୁରା ରେଡି ହେଇଗଲେ, ରେଡି ହେଇକିନା ଗଛ ମାନକେ ସବୁ ଉଠାବାର ସୁବିଧା କରି ପକଉଛନ୍, ଦେଖୁଛନ୍ ତ। ତାପରେ ସବୁ ଉଠେଇ ଉଠା ଦେଇ ସାରିଲା ପରେ ଯେତ୍କି ଟିକେ ମଇଲା କଚଡ଼ା ଅଛେ, ଆମର ଶଶୀଦା ଟିକେ ସଫା କରିଦେମୁ ବୋଲିକିନା ଚିନ୍ତା କରୁଛନ୍। କାଁ କାଜେ କି ମୁଇଁ ବି ଇନ ଆଉ ନେଇ ରହେ ନା, କାଁ ଯେ ଆମର ଅଲଗା ବାଟେ ବି ଆଉ ଧାନ କଟା ହଉଛି, ସିଆଡ଼େ ଯିବାକେ ପଡବା, ଇଆଡ଼େ ବାବା ରହିବେ, ସିଆଡ଼େ ତ ଗାଇଜ୍, ଆମେ ଗୋଟେ ପ୍ଲଟ୍ରୁ ଆମର ଅଲଗା ପ୍ଲଟ୍କେ ଆଉ ଯାଉଛୁ ଧାନ କାଟବା ଲାଗି, କାଁ ଯେ ଇଆଡ଼େ ହାତେ କାଟିଛନ୍, ଆଉ ଗୋଟେ ଜାଗାରେ ମସିନ୍ ଲଗେଇଛୁ। ବାକି ରାସ୍ତା ଦେଖୁଛନ୍ ତ, ଇ ରାସ୍ତାରେ ଯେନ୍ ହିସାବରେ ହଗିଛନ୍, ବିଶ୍ୱାସ କରନ୍ ସେ ବାସ୍ନା ନାକା ପଟକିନା ଜୀବନ ପଲେଇ ଯିବା। କାଁ ବୋଲଛୁ? ମୁଡ୍ ଖରାପ ହେ। ଆଉ ଗୋଟେ ରାସ୍ତା ଦେଖାବି, ସେ ରାସ୍ତା ହଗି ହଗି କରି ଏକା ରାସ୍ତାକେ ଜାମ୍ କରିଦେଲା ନା, ବିଶ୍ୱାସ କରନ୍। ଏଇଟା ଭାରି ଅନ୍ୟାୟ ହଉଛେ। କାଁ ବୋଲଛୁ ନା? ତ ଚାଲନ୍ ସେନ ଯାଉଛେ, ମୁଇଁ ଦେଖଉଛେ କେନ୍ତା ହଗି ହଗି କରି ରାସ୍ତା ବନ୍ଦ କରିଦେଇଛନ୍ତି। ଏ ଅଗ୍ନି ନା, ଏଇ ରାସ୍ତା ପୁରା ଜାମ୍ କରିଦେଲେ। ପୁରା ଦୁର୍ଗନ୍ଧ ରେ ବାବୁ, ମାରନ୍ ସେ ଗୁରୁ କେ ନେଇ ଚାପାନା। ଫିଲହାଲ ତ ଗାଇଜ୍, ମୁଇଁ ଆଉ ଗୁଟେ ପ୍ଲଟ୍ରୁ ଆଉ ଗୁଟେ ପ୍ଲଟ୍କେ ପଲେଇ ଆଇଲି। ତ ଇ ଭଞ୍ଜାକେ କହିଥିଲି, ଭଞ୍ଜା ଦେଖୁଛ, ମାନକୁନ୍ଦୁ ଇ ଲଗେ ଠିଆ ଉଠିଛେ, ସକାଲର 5 ବଜାନୁ ତାକେ ଉଠେଇ ଯାଇଥିଲି, ସେ ଉଠବାର ନାଇଁ, ଶୋଇଦିଛେ। କାଁ ହେଲା, ହସୁଛୁ? ତ ଫିଲହାଲ ମେସିନ୍ ଲାଗିଛେ ବଲନୁ, କ୍ୟାଁ ଯେ ଗୁଟେ ଜାଗା ଆମେ ଯେନ୍ ବାହାଲ ଏରିଆ ଅଛେ, ସେ ଏରିଆ ଟିକେ ମେସିନ୍ ଟିକେ ଟ୍ରବୁଲ୍ ଅଛେ, ମାନେ ନେଇ ଯାଇ। ତ ଫିଲହାଲ ଇଆଡ଼େ ରୋଡ ପ୍ଲଟ୍ ଆପଣମାନେ ଜାନିଥିବେ, ଯେନ୍ଟା କି ଆମ୍ ଫାମ୍ ମାନେ ଯେନ୍ ଗଛ ଲଗେଇଛେ ସେ ଏରିଆ ଯେ, ବାକି ରାସ୍ତା ଉପରେ ଅଛେ ଯେ ଠିକ୍ ଅଛେ। ତ ଗାଡ଼ି ବି ଆସୁଛେ, ବର୍ତ୍ତମାନ ଇଟା ମେସିନ୍ ଲାଗିଛେ, ଦେଖୁଛନ୍ ତ, ଇଟା ପୁରା ମେସିନ୍ କଟିଂ ଚାଲିଛେ ଇଟା। ଇଆଡ଼େ ଆମର ଦେଖୁଛନ୍ ତ ନାରଦ ସେଠ୍, ଇଆଡ଼େ ନାରଦ ସେଠ୍ କେନ୍ତା ଚୋରକୋ, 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 ଚୋରକୋ କାଟୁଛନ୍ ଇଟା। ତ ଫିଲହାଲ ଏନ୍ତା କିଛି ଚାଲିଛେ ଫ୍ରେଣ୍ଡସ୍। ଆଉ କାଣା କରାଯିବା, ବାକି କ୍ଲାଇମେଟ୍ ଖରା ହଉଛେ, ବାକି ଥଣ୍ଡା ଲାଗୁଛେ, ଭଲ୍ ଲାଗୁଛେ। ବାକି ଦେଖୁଛନ୍ ତ ଆମ୍ ଗଛ ଏରିଆ ମାନେ ମସ୍ତ ପୁରା। ସୋ, ମାନେ ଟିକେ ମାନେ ଗରମରୁ ତ୍ରାହି ମିଲିଛେ। ବାକି ଇ ଗରମ ଯେନ୍ ଦଉଛେ ଯେ ଗରମ, ମାନେ ସରି, ଖରା ଯେନ୍ ଦଉଛେ, ଠିକ୍ 2-3 ବାଜଲା ବେଲେ ଏନ୍ତା ଘୁମ ଘୁମ ହେବା, ମାନେ ଯେନ୍ଟା କି ପୁରା ସିଝି ଯିବାଟା, ଜାନଲେ। ଓଇ, କାଣା ଚାଲିଛେ? ଝାର୍ କାଟୁଛ କି ଧାନ କାଟୁଛ? ତମେ ତରା ତରା ଯେତ୍କି ହଉଛେ, ମାନେ କାଟିକି ଇଟା ମେସିନ୍ ନେ ଡାଲି ଦିଅ, ଯାହା ହେବା ଦେଖାଯିବା। ଓକେ ଫ୍ରେଣ୍ଡସ୍, ଚାଲନ୍ ଦେଖୁଁ ଆଉ କେତେ ସମୟ ଲାଗ୍ବା କିଏ ଜାନିଛେ। ବାକି ତ ଟାଇମ୍ ଇଟା ଜଷ୍ଟ ଏବେ ଆରମ୍ଭ କରିଛନ୍ ଏ ଏରିଆ ନେ, ତ ଆଉ କେତେ ସମୟ ଲାଗୁଛେ, ଚାଲନ୍ ଦେଖୁଁ ଆଉ। ମୁଇଁ ପହଞ୍ଚିକିନା କିଛି ସମୟ ଗଲା ପରେ ଦାଦା ବି ଆସିକିନା ପହଞ୍ଚି ଗଲେ। ତ କାଁ ଯେ ସେ ବି ଆଏସନ୍ ନା, ଯେନ ଆମର୍ ଧାନ ଫାନ ଯାହା କିଛି ହେଲେ ସେ ବି ଆଏସନ୍। କାଁ ଯେ ଆପଣ ମାନେ ଜାନିଛନ୍, ଛୁଟି ଛୁଆ ମାନେ ସବୁବେଲେ ଘରେ ଅଛନ୍। ଇଆଡ଼େ ଦେଖୁଛନ୍ ତ ଆମର କାଟା କୁଟି କରିକିନା ଏଇଟା ଟ୍ରାକ୍ଟରରେ ସିଧା ଲୋଡ ଦଉଛେ, ଇ ଲୋଡ ଡାଇରେକ୍ଟ ଯାଇକିନା ସିଧା ଘରେ ପଡବା ନା ଫ୍ରେଣ୍ଡ। ତ ଏଇଟା ଅଲଗା ଅଲଗା ଜାଗା ମାନକେ ଯିବାକୁ ପଡବା। ଇନ କାଟି ସାରିଲା ପରେ ଏଇଟା ଟିକେ ଭିତରେ କାଟୁଛେ, ତାପରେ ଆମର ଆଉ ରୋଡ ପ୍ଲଟ ମାନେ ଅଛେ, ରୋଡ ପ୍ଲଟ ବି କାଟବା। ରୋଡ ପ୍ଲଟ ଯେତେବେଲେ ଲୋଡ ଦେବା, ଏଇଟା ଟିକେ ନେଇ ପୁରଲା, ତ ଆଗକେ ଯାଇକିନା ଏଇଟା ଡାଲିକିନା ଆଇବା। ଡାଲିକିନା ଆଇଲା ବେଲେ ଯେନ୍ଟା କି ଆମର ରୋଡ ପ୍ଲଟ ମାନେ ଅଛେ, ଗାଡି ବ୍ୟାକ୍ କରିକିନା ରୋଡ ପ୍ଲଟ ନେ ଯାଇକିନା ଆମର କଟିଂ କରିଦେବା ଆର୍ ସେନ ଲୋଡ ବି ଦେଇଦେବା। ଦେଖୁଛନ୍ ତ ଖରା ଫ୍ରେଣ୍ଡ ଯେନ୍ତା ହଉଛେ, ନେଇ କହନା। ତ ସେତ୍କି ଭିତରେ ଦେଖୁଛନ୍ ତ ଆମ ବାବା ଆସିକିନା ଏଇଟା ଶୀତଲା ନେ ଟିକେ ବସୁଁ ରେ ବୁଆ, ଖରା ଯେନ୍ତା ହଉଛେ ଯେ ବୋଲିକିନା ଟେକିଂ ତାଙ୍କର ଚେୟାର ଫେୟାର ରେଡି କରିକିନା ବସିଛନ୍। ଆଉ କାଣା କରାଯିବା ଫ୍ରେଣ୍ଡ, ସେନ୍ତା କିଛି ସିଷ୍ଟମ ଚାଷ କରବାଟା ମାନେ କେତେ କଷ୍ଟ ଆପଣମାନେ ଦେଖିପାରୁଥିବେ। ଫିଲହାଲ ତ ଏବେ ରେଡି ଆମେ, ସିଧା ଏଇଟା ବଲୁଛନ୍ ଯେ ଚାଲନ୍ ରୋଡ ପ୍ଲଟ ଏବେ କଟିଂ ଆମେ କରିଦେମା ବୋଲୁଛନ୍। ତ ଚାଲନ୍ ଯୋ ଆମେ ରୋଡ ଆଡ଼େ କଟିଂ କର୍ମା। ସଇଦା, ବେଲେ ଇଟା ମହାଭାରତ ନା ବଲ? ହେଁ? ଏ ଆମ୍ ଭଞ୍ଜା ଚଙ୍ଗିଆ ଧରିକିନା ଆମେ ତ ଖେତ୍ କେ ଆଇଛୁଁ, ଧାନ କରି ଗଛ କାଟମୁ, କେତେ କଥା ଅଛି ନେ ଭଞ୍ଜା? ହଁ, ହେଟା କାଟ, ହେଟା କାଟ। ଆର୍ ଆମ୍ ବି ବେଟବୁ, ହେଲା। କାକେ? କେନ୍ ଲିଙ୍ଗ ବୋଲଛ? ହଁ, ଲିଙ୍ଗେଶ୍ୱର କେ। ତ ଗାଇଜ୍, ଆମର ଧାନ ଯେନ୍ ମସିନ୍ ନେ କାଟୁଛୁ ବଲନୁ, ସେ ଭାଇ ମାନେ ମାଲପଡ଼ାରୁ ଆନିଛନ୍। ଦେଖୁଛ ତ, ମାନେ ଧାନ କାଟବାର୍ ଲାଗି ମସିନ୍ ମନ ବି ବାହାରୁ ଆଛେ। କାଁ କାଜି କି ଆଜକାଲ ଲୋକ୍ ନାଇଁ ମିଲବାର୍ ନା, ଲୋକ୍ କେ ମନ୍ ଧରବାକେ ପଡୁଛେ, ନେଇ କହନା। ମାନେ ସେମାନେ ଆଜକାଲ ପୁରା କୋଟିପତି ହେଇଗଲେ, ଆଗେ ଯେତ୍କି କାମ କରୁଥିଲେ। ହେଥିର୍ କାଜେ ଆଜି ସବୁ ମସିନ୍ ଚାଲିଛେ। ଏକ ଦିନ ଏନ୍ତା ହେବା ଯେ ସବୁ ମାନେ ବି ମସିନ୍ ହେଇଯିବା, ସବୁ ଖତମ୍ ହେଇଯିବା, ଖାଲି ମସିନ୍ ମସିନ୍ ବଞ୍ଚିଯିବା। ତ ଚାଲନ୍, ସେ ଭାଇ ମାଲପଡ଼ାରୁ ମସିନ୍ ଆନିଛନ୍, ତାକେ ଟିକେ ମସିନ୍ ର ରେଟ୍ ବାବଦରେ ଟିକେ ପଚରାମା। ଆଉ ଭାଇ, ଭଲ ଅଛ ତ? ନମସ୍କାର। ନମସ୍କାର, ନମସ୍କାର। ବନେ ଅଛ ତ? ଭଲ ନା। ଯେ କେନ୍ ଗାଁ ବୋଇଲ ତମର ଗାଁ? ଏଇଟା ମାଲପଡ଼ା ଚାନ୍ଦବାଲ। ତୋର ନାଁ କାଣା ନୁ? ମୋର ନାଁ ପ୍ରିନ୍ସ। ହଁ, ପ୍ରିନ୍ସ ନାଇଁ କେଁ? ହଁ। ଆଉ ମସିନ୍ ହେଲା କେତେ ବର୍ଷ ହେଲା ତମେ ଏଇଟା ଚଲେଇଛ? ମସିନ୍ ମୁଇଁ ହେଲା ଦୁଇ ସିଜନ୍ ଚଲେଇଛେଁ। ଦୁଇ ସିଜନ୍ ଚାଲିଛେ ନାଇଁ କେଁ? ଆଉ ପୋଷଉଛେ ତ? ପୋଷଉଛେ। ନାଇଁ କେଁ? ରେଟ୍ କେନ୍ତା ରହୁଛେ ଏଇଟା? ରେଟ୍ ମେନ୍ ଅପରେଟର କୁ 50,000, ମୋକେ ଲେଖା ପଢ଼ା କାଜେ 10,000। ଓହୋ, ଠିକ୍ ଅଛେ ହୋ, ଏତ୍କି ବି। ତାପରେ ମେନଲି ତମେ ଜାଗା ଦେଖିକିନା ରେଟ୍ ତୁଟଉଛ ନାଇଁ କେଁ? ଯେନ୍ ମାନେ ଦେମେ, ହଁ। କଣ କଲେକ୍ସନ୍ ହେବା? ହଁ। ବେଲେ ଏକର ହିସାବରେ କି ଘଣ୍ଟାକେ ତୁଟଉଛ? ଘଣ୍ଟାକେ। ଘଣ୍ଟାକେ ତୁଟଉଛ। ହଁ। ଯା ହଉ, ଆଗେ କଣ୍ଟିନ୍ୟୁ କର। ହଁ। ଭଲ ରହୁ। ଆଉ ତମର ମେସେଜ କାଣା ଦେବ କେଁ ଯେନ୍ ଧାନ କାଟୁ ମନକେ? ମେସେଜ ଟିକେ ଦିଅ, କାଣା ମାନେ ତମକେ କେନ୍ତା କିନା କଣ୍ଟାକ୍ଟ କରି ପାରମେ ମେସିନ୍ ଲାଗିନି? ଆମର କଣ୍ଟାକ୍ଟ ତ ବୋଲ କରି ପାରବେ ଯେ ଇନଷ୍ଟା ବାୟୋ ଲିଙ୍କ୍ ଦେଇଦେବ ଆରେ। ହଁ, ତ ବାୟରେ ଲିଙ୍କ୍ ଦେଇଦେମା। ହଁ, ଦେଇଦେବ। ଚାଲ, ଠିକ୍ ଅଛେ ଫ୍ରେଣ୍ଡ। ଆଉ ମୁଇଁ ତାଙ୍କର ନମ୍ବର ଦେଇଦେମି, ହେଲା। ତ କଣ୍ଟାକ୍ଟ କରବେ ବେଲେ, ବାକି ରେଟ୍ ବି ବଢ଼ିଆ ରହୁଛେ ବଲନୁ। ତ କଣ୍ଟାକ୍ଟ କରିକିନା ଆଉ ଧାନ ଯଦି କାଟବାର ଅଛେ ବେଲେ ହେବେ ଆଉ। ଓକେ, ମୁଇଁ ନମ୍ବର ଦେଇଦେବି। ଲାଗିଛେ ବଡ଼ କ୍ୱାଲିଟି ନେତା ଗୋଟେ। ଏଡ଼େ ବଡ଼ ଫ୍ୟାକ୍ଟ୍ରି ନେ। ତୁଇ କାଁଟାକେ ଥେବ ତ ବୋଲଛୁ ତ ଭରବୁ ପାରାଟ ପାରାଟ। ଏଡ଼େ ବଡ଼ ଫ୍ୟାକ୍ଟ୍ରି ନେ ଲାଗିଛେ ଗାଡ଼ି ଘୋଡ଼ା, ଦେଖନ। ଏଟା ସବୁ, ଏଟା ଅନ୍ୟାଚାରୀ କାମ ହେଇଯାଉଛେ। ଅନ୍ୟାଚାରୀ କାମ ନ ହଉଛେ। ଖରା ଦିନ। ଖରା ବେଲେ ଭଲ୍। ଏଟା ବେଶୀ ତକଲିଫ ଥିନେ ଧାନକେ ଆର୍ ଲଦି ଦି କରି ଜବରଦସ୍ତ ନେ ଏଟା ସକଲା ହଉଛେ। ଦୁଇ ଥର ଲୋଡକେ ଗୋଟେ ଥର ଏଟା ଲୋଡ ଚାପି ଦଉଛନ୍। ଏଟା ଦୁଇ ଥର ଲୋଡକେ ଗୋଟେ ଥର ଚାପି ଦଉଛନ୍। ଏଟା ଗୋଟେ ଭାରି ଅସୁବିଧା ହଉଛେ ତ। ଗାଡ଼ି ଭଙ୍ଗେଇ ଦେବ। ଏଟା ମାଲିକ ଦେଖିଲେ ହୁରବା କି ନାଇଁ? ଦେଖୁଛ କେନ୍ତା ହଉଛେ, ଖରାରେ ବି କାମ କରବାକେ ପଡୁଛେ, ନାଇଁ ହେଲେ ତ କାଁ କରବ, ଅନ୍ନ ଜଲ ବି ନାଇଁ ମିଲା ବୁଆ। ଖରା ଜିନ୍ଦଗି ମା ଲକ୍ଷ୍ମୀକୁ ନେଇକି ଯିବା। କୃଷ୍ଣ, ସବୁ ପୋଜିସନରେ ଇଆଡ଼େ ଚାଲିଛେ ଆଉ। ନାଇଁ ମାମୁ? ଲହେ ଆଡ଼େ ବୁଆ ପରିଶ୍ରମ କରୁଛୁ, ଏଇ ତ ଜୀବନ, ବିଜନେସମ୍ୟାନ ଆମେ। ବିଜନେସ ହିସାବରେ ତ କରବାକେ ହିଁ ପଡ଼ବା ନା। ଧର ମାମୁ, ଦେଖା। ଏଇଠି ପୁରି ଗଲା କାଣା ବା ଦିଶୁଛି ନା। ଧାନ ଅଛି ତ ଆଡ଼େ ବୁଆ। ଦିଶୁଛେ ଆଡ଼େ ବା, ଦିଶୁଛେ, ହଁ। ଖାପ, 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 ଖାପ। ଖାପ। ଆର୍ ଅଛି ଦେଖ, କେମନ ସେ କାଟବାଟା। ହେଦେ। ଆରେ ସରଲା ନା, କେଟା ସରଲା ନା? କୁଆ ହେଟା ସରିଗଲା ନା କାଁ? ଏତ୍କି ଇଟା ଗୁଟେ ଟ୍ରିପ୍ ଯାଉଛେ ବଲନୁ। ବାକି ଦେଖୁଛନ୍ ତ, 6 ମାସ୍ ପରିଶ୍ରମ କଲେ ଇଟା ଯାଇକିନା ଧାନ୍ ଯାଉଛେ ବୁଆ, ମା ଲକ୍ଷ୍ମୀ ହେଦେ। ଆର୍ ମାମୁ କେନ୍ତା ବସିଛେ ଆର୍ ଅର୍ଡର ଯେନ୍ତା ଝାଡ଼ି ଦଉଛେ ଯେ ନାଇଁ କହନା, ଦେଶ ବୁଡ଼େଇ ଦେବା ବାବୁ ମାରନ୍ ସେ। ହେଲା ତ ଗାଇଜ୍, ଏବେ ଗୋଟେ ଟ୍ରିପ୍ ଲୋଡ୍ ହେଇଛେ। ବାକି ଯେନ୍ ହିସାବରେ ଖରା ନାଇଁ କହନା, ଦେଖୁଛନ୍ ତ, ଗାଗର ମୁଣ୍ଡ ପୁରା ଜଲି ଗଲାନା, ଭାରି ମୁସ୍କିଲ ହେ। ତ ଏବେ ଏ କରିଥିବା, ମୁଇଁ ଏବେ ଇନୁ ଟିକେ ଘରକେ ଯିବି, ଘରକେ ଗାଧା ଗୁଧି କରବାକେ ପଡ଼ବା, କାଁ ଯେ ଯେନ୍ ହିସାବରେ ଜଲନା ନା ଗୁଣ ହେଇକିନା ଯେ ନାଇଁ କହନା, ମୁଡ୍ ଖରାପ ଲାଗି ଯାଉଛେ ପୁରା। ତ ଚାଲନ୍, ପହେଲା ଘରକେ ଯିକିନା ଟିକେ ଗାଧା ଗୁଧି କରିକିନା ଫ୍ରେଶ୍ ହେବାର ଅଛେ, ନାଇଲେ ମୁଡ୍ ଖରାପ ହେଇଯାବା। ଏଇ ଖରାର ମାନେ ପୁରା ଜଲି ଗଲାନା ଗାଗର। ତ ଚଲନ୍, ଯିମା ଏଲୁଂ ଫ୍ରେଣ୍ଡ ଘର। ଗାଇଜ୍, ମୁଇଁ ଘରକେ ପଲେଇଲା, ମାମୁ ଏନେ ଜହ୍ନ ମାମୁ ଏବେ ଆଉଛନ୍, ଦେଖୁଛନ୍ ତ, ପୁରା ଝୋଲା, ଏକ ଝୋଲା ସାମାନ ଆନିକିନା ଆଉଛନ୍ ଏନେ ଜହ୍ନ ମାମୁ। ତ ଫିଲହାଲ ଗାଇଜ୍, ଘରକେ ଆଇଲି, ଧାନ ଦେଖୁଛନ୍ ତ, ଧାନ ଗାଡ଼ି ବି ଲାଗିଗଲା, ଏ ରୋଡ ଏକା ସୁକାମୁ ନା ଏଟା। କ୍ୟାଁ ଯେ କଂକ୍ରିଟ ରୋଡ ଗୁଟେ କନୁ ଯେ ଲାଭ ଅଛେ। ଏଟା କାଁ କରିଦିଛ ହୋ ଶଶିଦା? ତ ଫିଲହାଲ ଗାଇଜ୍, ଯେନ୍ତା ଖରା ନାଇଁ କହନା, ଏଟା ମୁଡ୍ ଖରାପ ହେଇଯିବା। ଧାନ ଚାଷ କରବାଟା ବି ବାକି ଲସ୍ ହେଇଗଲା ଧାନ ଟିକେ। ବନ ହେଇଛେ କେଁ? ଲସ୍ ବୋଲୁଛେ ଆଡ଼େ, ମୁଇଁ ଏଟା ଖୋଲି ଦେଇଛେ, ଏଟା ଖଣା କଣା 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 ଅଛେ। ଦେଖୁଛନ୍, ମଞ୍ଜା ଜଲଦି ରେଡ଼ି ରୁଡ଼ା କର, ଆଡ଼େ ତୁଇ ଡାଲି ଡୁଲା କିନା ସୁଖେ ସୁଖା ଦେ ନା। କାଁ ବୋଲଛୁ? ତ ନାଇଁ, ଆଡ଼େ ମୁଇଁ ଯାଉଛେ ନା। ଗରମକେ ଯିଏ ଗାଧବି ପୁରା। ନାଇଁ ଗାଧଲେ ନାଇଁ କାମ ଦିଏ ନା। ତ ଫିଲହାଲ ଗାଇସ୍, କାଣା କର୍ମା ଏନ୍ତା ଦେଖୁନ୍, ଖରା ତ ବେଶୀ ହେଇଯାଉଛେ, ଯେନ୍ତା ଗରମ ହେଇଗଲା ନା, ନାଇଁ କହନା। ଗାଧା ଗୁଧି କରିକିନା ଖାନା ସିଧା ଖାଏମା ନା। ଆଜି ଖାନା ଖାଇବାଟା ନାଇଁ ଦେଖା ନା, ଆର୍ କାଁ ଜାନିଛନ୍ ତ ମୁଇଁ କୁକୁର ଚାବିଛେ ବୋଲିକିନା ସିଧା ପଖାଲ, ସାଦା ଭାତ ନା, ପଖାଲ ଆଲୁ ଭଜା ଯାହା ହଉଛେ ମୁଇଁ ଠୁସି ଦଉଛେ, ଆର୍ କିଛି ନାଇଁ। ତ ଆଉ କାଣା ଯଦି ସୁବିଧା ହଉଛେ ବୋଲେ ଦେଖାବି ହୋ। ତ ଫିଲହାଲ ଆଉ କାଣା କର୍ମା ଫ୍ରେଣ୍ଡ? ତ କାଁ ହେଲା ବୋଲୁ ଭଞ୍ଜା? କାଁ ବୋଲୁ? ଆର୍ ଫେର୍ ଡାକୁଛେ ତ ବାବୁ, ଆର୍ ବୋରା ଘୁଚା ହୋ ବୋଲିକିନା ଏଇଟା ଡାକୁଛେ ପୁଆ। ମା ସେ, ତୁଇ ତ ଖାଲି ହୁରୁଥା ନା। ଯେନ୍ ହିସାବେ ନା ହୁରୁ, ରହ ବୁଆ, ଭରકો କିନା ରୁକି ଦଉଛେ ଯେ। ହେଲେ ତ ଗାଇଜ୍, ଧାନ ପୁରା ରେଡ଼ି। ଇଟା ଗଦେ ଦିନ ଇଟାକେ ସାଇଜ୍ ଫାଇଜ୍ କରିକିନା ଏବେ ସୁଖା ସୁଖି କରବାକେ ପଡ଼ବା। ଆଉ ଫିଲହାଲ ଏବେ କାଇଁ ଯିବାର ନାଇଁ ନା। ତ ଗାଧି ଗୁଧା କିନା ଫ୍ରେଶ୍, କାଏଁ ଯେ ଗାଗର ବି ଜଲି ଗଲା ନା, ଖାନା ଖୁନି ଖାଏମା ଆଉ ଟିକେ ରେଷ୍ଟ ନେମା। ଖରା ବି ହଉଛେ, କାଇଁ ବାହାରବାର ନାଇଁ ନା। ତ ଗାଇଜ୍, ଗାଧି କିନା ମୁଇଁ ରେଡ଼ି ହେଲା ପରେ ଖାନା ରେଡ଼ି ହେଇଗଲା। ଦେଖୁଛନ୍ ତ, ସାଦା ଖାବାକେ ପଡୁଛେ, ପୁରା ପିଓର ସାଦା। କାଁ କାଜି କି କୁକୁର ଚାବିଛେ ଯେ ମୋକେ ଇଟା 2-3 ମାସ ଇଟା ମୁଇଁ ଆଉ ଆଇଁଷ ଫାଇଁଷ କିଛି ନାଇଁ ଖାବାର, ଭାରି କଷ୍ଟ। ତ ସାଦା ସାଦା। ବର୍ତ୍ତମାନ ଖାନା ଖୁନି ସରିଗଲା ରେଡ଼ି, ବର୍ତ୍ତମାନ 2 ବାଜିଗଲା। ତ ଏବେ ଧାନକେ ଟିକେ ରେଡ଼ି କରବାର ଅଛେ ସୁଖା ସୁଖି ଲାଗି। ଗାଇସ୍, କାଣା କରବେ, ଦେଖୁଛନ୍ ତ, ଟାଇମ୍ 2 ବାଜିଗଲା ନା, ଏଟା ଧାନ ସୁଖା ସୁଖି ବାଟେ ଚାଲିଛେ ଖରା ନେ। ବାକି ମୁଇଁ ଶୋଇଥିଲି ନା, ରଫାକେ ମକେ ଏବେ ଶୁଇଲା ଲୋକକେ ଉଠେଇ ଆନିକିନା ରଫା ଆନ ବୋଲିକିନା କହେନା, ନାଇଲେ ନାଇଁ କାମ କରୁ, ଭାଗି ଯାଉଛନ୍ ନା ବୋଲିକିନା। ଏଇନ୍ ହିସାବରେ ଅନ୍ୟାୟକାରୀ ମାନେ ଡରଉଛନ୍ ମକେ, ନାଇଁ କହ ନା, ବୁଝି ପାରଲ ତ? ଏତେ ଅନ୍ୟାୟକାରୀ ଲୋକ ଅଛନ୍, ଶୁଇଲା ଲୋକକେ ଶୁଏଇ ବି ନାଇଁ ଦେବାର। ଦେଖୁଛନ୍, ଏନ୍ତା ଚାଲବା ଫ୍ରେଣ୍ଡ। ଆଉ କାଣା କରାଯିବା? ଦେଖୁଛନ୍ ତ, ଇ ଜମାନା ଏନ୍ତା ଚାଲିଛେ, ଆଉ କାଣା କରାଯିବା? ତ ଚାଲନ୍, ଫିଲହାଲ କାଣା କରମା ଗାଇସ୍, ଆଉ ଭାରି ଟେନସନ୍ ହେ। ତ ଏବେ ଆର୍ କିଛି ନାଇଁ ନା, ଏବେ ମାନେ ଡାକଲେ ବି ମୁଇଁ ନାଇଁ ଆସେ ନା, ମୁଇଁ ଡାଇରେକ୍ଟ 6 ବଜେ ଉଠବି। ନାଇଁ ନା, 6 ବଜେ ଉଠବି। ତ ହଏ, ଇମାନେ ଏବେ ତ ଶୁଖଉଥିବେ ନା। ତ ଫିଲହାଲ ଗାଇସ୍, ଆଉ କାଣା କରମା? ଭିଡ଼ିଓ ଭଲ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। କେନ୍ ବୋଲଛ ଶଶିଦା? କରମା ତ? ତ ଫ୍ରେଣ୍ଡସ୍, ଭିଡ଼ିଓକେ ଏନ ଏଣ୍ଡ କରମା, ଫିର୍ ନେକ୍ସଟ ଭିଡ଼ିଓରେ ଦେଖା ହବା। ତବ ତକ ବାଏ ବାଏ ଫ୍ରେଣ୍ଡସ୍।